କୋରୋନା ଭାଇରସ୍ ଫେର୍ ଘେ ବଢ଼ି ଆଏଲାନ ଆଜ୍ଞା, ବୁଝଲେ କି ନି? ଆଘ ଯେନ୍ତା କୋରୋନା ଭାଇରସ୍ ହଉଥିଲା ଲୋକମାନକେ, ଚୀନ୍ରୁ ବାହାରିଥିଲା କୋରୋନା ଭାଇରସ୍ଟା, ଆଘ ଯେନ୍ତା ବ୍ୟାପି ଯାଇଥିଲା, ଏବେ ଫେର୍ ଘେ ଧୀରେ ଧୀରେ କରି ବଢ଼ି ବସଲାନେ। ଏବେ ଦେଖମା ବଲେ ଆମର୍ ଓଡ଼ିଶାରେ ପାଞ୍ଚଟା ଲୋକକେ ହେଇ ସାରଲାନେ। ଫେର୍ ଘେ କୋରୋନା ଭାଇରସ୍ ପାଞ୍ଚଟା ଲୋକକେ ହେଇ ସାରଲାନେ। ଆରୁ ବେଶୀ କରି ଯେନ୍ ମାନେ ବାହାରେ ବୁଲାବୁଲି କରୁଛନ୍, ଇମାନକେ ହେବାର୍ ବହୁତ ବହୁତ ସମ୍ଭାବନା ଅଛେ ଆଜ୍ଞା, ବୁଝଲେ କି ନି? ହେଥିର୍ ଲାଗି ବାହାରକେ ନେଇ ଯାଉନ୍, କେନ୍ ଆଡ଼େ ବୁଲି ନି ଯାଉନ୍। ଆମେ ଆଗର୍ ଏନ୍ତା ଫେର୍ ଘେ ଲଢ଼ମା କୋରୋନା ସାଙ୍ଗେ, ଯେନ୍ତା ସାବୁନେ ହାତ୍ ଧୁଇମା, ମୁହେଁ ମାସ୍କ ଲଗାମା, ଘରୁ ବାହାରକେ ନି ବାହାରିମା ବେଲେ ଆପେ ଆପେ କୋରୋନା ପଲାମା ଆଜ୍ଞା, ବୁଝଲେ କି ନି? ଆଗ ଯେନ୍ତା ସରକାରର୍ କଥାକେ ମାନିକରି ରହେମା ବେଲେ ଆମେ ଆପେ ଆପେ କୋରୋନା ପଲାବା। ଯଦି ବାହାରକେ ନି ବୁଲମା, ମାସ୍କ ଲଗାମା, ଘରେ ଘରେ ରହେମା, ବୁଝଲେ କି ନି? ଇ ବ୍ୟବହାର ମାନେ ସବୁ କର୍ମା ବେଲେ ଆପେ ଆପେ କୋରୋନା ପଲାବା, ଆଗ ଯେନ୍ତା ପଲେଇଥିଲା ସେନ୍ତା ପଲାବା, ବୁଝଲେ କି ନି? ଦିଲ୍ଲୀରେ ଯେନ୍ ଭାଇମାନେ ରହୁଛନ୍, ସେମାନକେ ରିକ୍ୱେଷ୍ଟ, ଘରକେ ଆସୁନ୍। କାଁଜି ବୋଇଲେ ଦିଲ୍ଲୀରେ, କେରଳରେ, ମୁମ୍ବାଇରେ, ଇ ତିନିଟା ଜାଗାରେ ବେଶୀ କରି କୋରୋନା ବଢ଼ୁଛେ ଆଜ୍ଞା, ବୁଝଲେ କି ନି? ଇ ଜାଗା ମାନକେ ବେଶୀ କରି କୋରୋନା ବଢ଼ୁଛେ ଏବେ। ତ ଏନୁ କରି ଆମେ ସତର୍କରେ ରହେମା, ସାବୁନରେ ହାତ୍ ଧୁଇମା, ମୁହେଁ ମାସ୍କ ଲଗାମା, ସାନିଟାଇଜର ୟୁଜ୍ କର୍ମା, ବାହାରେ ବୁଲାବୁଲି ନାଇଁ କର୍ମା ବୋଇଲେ ଆମେ ସୁରକ୍ଷିତ ଭାବରେ ରହିପାରମା ଆଜ୍ଞା, ବୁଝଲେ କି ନି? ସେଥିର୍ ଲାଗି ଆମେ ବାହାରକେ ନାଇଁ ଯିବାର୍ କଥା। ଯେନ୍ ଭାଇମାନେ ବି ବାହାରେ ରହୁଛନ୍, ସେମାନେ ଜଲ୍ଦି ପଲେଇ ଆସୁନ୍, ନି ହେଲେ ଆଗର୍ ଭଲିଆ ଲକଡାଉନ୍ ହେଇଗଲେ ଫେର୍ ଘେ ହରିୟାନ, ଗାଡ଼ି ମଟର ନି ଚାଲେନ। ଆଗ ତ ଦେଖି ପାରୁଥିବେ ଯେନ୍ତା ଅବସ୍ଥା ହେଇଥିଲା ଯେ, ସେନ୍ତା ହେଇଗଲେ, ସେନ୍ତା ହେଇଯିବା ବୋଲେ ଘରକେ ଆର୍ ଆସି ନି ପାରନ୍ ନେ ସେ ଭାଇମାନେ। ଯେତେ ଦୁରିଆନେ କାମ୍ କରା ଭାଇମାନେ ଅଛନ୍, ସେମାନେ ଜଲ୍ଦି ଘରକେ ପଲେଇ ଆବାର୍ କଥା। ଏବେନୁ କରି ମୋର୍ କହେବାର୍ ମାନେ ଜଲ୍ଦି କରି ଘରକେ ପଲେଇ ଆବାର୍ କଥା। ସେଥିର୍ ଲାଗି କହୁଛେଁ, ଆଗର୍ ଏନ୍ତା ଆମେ ଫେର୍ ଘେ ସାନିଟାଇଜର ୟୁଜ୍ କର୍ମା, ମୁହେଁ ମାସ୍କ ଲଗାମା, ଆରୁ ଘରୁ ବାହାରକେ ନି ବାହାରିମା ବୋଲେ ଆପେ ଆପେ କୋରୋନା ଭାଗ୍ବା ଆଜ୍ଞା, ବୁଝଲେ କି ନି? ତ ଏତ୍କି ଥିଲା ଆଜିର୍ ଭିଡ଼ିଓଟା। ଭିଡ଼ିଓ ଯଦି ଭଲ୍ ଲାଗଲା ବୋଲେ ଲାଇକ୍ କରବାକେ ନି ଭୁଲବେ, ଆପଣମାନକର୍ ସାଙ୍ଗମାନକେ ସେୟାର କରିଦେବେ, ସେମାନେ ବି କିଛି ଶିଖି ପାରବେ। ଆର୍ ମୋର୍ ଚ୍ୟାନେଲ୍କେ ସବସ୍କ୍ରାଇବ୍ ଗୁଟେ କରିଦେବେ ଆଜ୍ଞା, ବୁଝଲେ କି ନି? ଯେନ୍ତା ନୂଆ ନୂଆ ଭିଡ଼ିଓ ଛାଡ଼ୁଥିମି, ଆପଣମାନକର୍ ପାଖକେ ଜଲ୍ଦି କରି ପହଞ୍ଚି ଯିବା।